ହାଏ ଫ୍ରେଣ୍ଡ, ଜୁହାର, ଜୟ ମା ସମଲେଇ। ଏବେକା ଗଣେଶ ବିସର୍ଜନ ସବ୍ ଜାଗା ଜାଗାରେ ଚାଲିଛେ। ଆଉ ମୁଇଁ ଗୁଟେ ଇନଷ୍ଟାଗ୍ରାମ ଆଇଡିରେ ଦେଖଲି, ଯେନ୍ଟା କି ରୋଶନ ସଟ୍ ବୋଲିକରି ଗୁଟେ ଆଇଡି ଅଛେ। ସେ ଭାଇ ବି କେନୁ ପାଇଲେ ତ ମୁଇଁ କିଛି ନି ଜାନେ। ତ ସେନ ଛାଡ଼ିଛନ୍ ଯେ ଗଣେଶ ଉପରେ ମାଡ଼ି ମାଡ଼ି କରି ବିସର୍ଜନ କରୁଛନ୍। ଇଟା ଦେଖି ପାରୁଥିବେ ଯେନ୍ ହିସାବେ ଡେଗୁଛନ୍ ଯେ ଗଣେଶ ଭଗବାନ ଉପରେ ମାଡ଼ି ମାଡ଼ି କରି। ତ ଇମାନକେ ପକଡ଼ୁନ୍ ଆରୁ ପୁରା ଉଚିତ୍ କାରାଦଣ୍ଡ ଦିଆଯାଉ। ମୁଇଁ ତ ଏତ୍କି ଚାହେମି, ଇମାନକେ ପୁରା ଜେଲ୍ରେ ସଡ଼ା ଯାଉ ପୁରା। ବହୁତ ସାରା ସେୟାର କରୁନ୍। ମତେ ବହୁତ ଖରାପ ଲାଗଲା ୟାର, ଯେନ୍ତା କି ଆମେ ଭଗବାନ ପୂଜା କରସୁଁ, ସେନ ମାଡ଼ି ମାଡ଼ି କରି ଡେଗୋଛନ୍। ତ ଇଟା ଗୁଟେ ସରକାର ଗୁଟେ ନିୟମ ବାହାର କରବାର କଥା ଯେ ଏନ୍ତା ନାଇଁ ହେବାର କଥା। ସେ ଯଦି ବି ଯେ ହେନ୍ତା କରୁଛେ, ସେଟା ପକଡ଼ବାର କଥା ଆରୁ ପୁରା କାଣା କହେସନ୍ କି ସେମାନକେ ଜେଲ୍ ଭିତରେ ପୁରାବାର କଥା। ଆଉ ଏବେକା ତ ବହୁତ ଜାଗା ଜାଗାରେ ଡିଜେ ମାନେ, ମେଲୋଡି ମାନେ କରୁଛନ୍ ଆରୁ ମଦ ପାନ୍ ପିଇକରି ବହୁତ ସାରା ନଚା ଡେଗା କରି କରି ମାରପିଟ୍ ବି ହଉଛନ୍। ତ ଏନ୍ତା ମାନେ ନି ହେବାର କଥା। ଯେନ୍ଟା କି ଭଗବାନ ପୂଜାର ବିସର୍ଜନ ମାନେ କରୁଛନ୍ ବେଲେ ମୋର୍ ହିସାବେ ତ କୀର୍ତ୍ତନରେ ଏକା କରବାର କଥା। କୀର୍ତ୍ତନ ବଜେଇ ବଜେଇ କରି ଏକା ଯାଇକରି ଖୁସିରେ ଏକା ବିସର୍ଜନ କରବାର କଥା। ତ ଇ ମାନକେ ବହୁତ ସାରା ସେୟାର କର ଆରୁ ସରକାର ପାଖକେ ଭିଡିଓ ପହଞ୍ଚୁ ଆରୁ ଇ ମାନକେ ଧରି କରି ଇ ମାନକେ ଜେଲ୍ ପୁରା ଉଚିତ ଦଣ୍ଡ ଦେବାର କଥା। ଏତ୍କି ଏକା କହେମି। ଆର୍ ଯେନ୍ ମାନେ ବି ଦେଖୁଛ, ଏଟା ବହୁତ ସାରା ସେୟାର କରିଦିଅ ଆର୍ କମେଣ୍ଟ କର। କମେଣ୍ଟ ଏନ୍ତା ଗୁଏଲ୍ ଦିଅ ଯେ ସଲେ ମାନେ ପୁରା ଦେଖବେ ବେଲେ ବି ପୁରା ନିଜେ ଭୁଲ କ୍ଷମା ମାଗବାର କଥା। Bye bye.